ମୋର୍ ନାଁ କାଣା ଜାନିଛ କି ନି? ହେଁ? ମୋର୍ ନାଁ ହଉଛେ ଉଦୟ ଶଙ୍କର। ମୁଇଁ କାମ୍ କରସି ଭାରି ଭୟଙ୍କର। ମୋର୍ ଏ କିଏ ଜାନିଛୁ? ଇଟା ଦୁର୍ଗା ଏ, ଦୁର୍ଗା। ତୁଇ କାଣା ଭାବୁଛୁ? ତତେ ଏନ୍ତେ ଛାଡ଼ିଦେମି ରେ? ନାଇଁ। ତୁମେ ଜାନିଛ କି କେନ୍ତା ଇନସାନ୍ ଏ? କାଁ କର୍ମା, ବାଟେ ଘାଟେ ମାଗୁଛେ, ପଡ଼ୋଶୀ ମାନେ ହଉଛେ। ମୋର୍ ଏରିଆରେ ଏନ୍ତା କାମ୍ ମାନେ କରୁଛନ୍। ହଁ, ଯଦି ଟ୍ରିଟମେଣ୍ଟ ନାଇଁ କରୁଛନ୍ ନାଇଁ ହେଲା କେ, ଜାନବେ, ମୋର୍ ନାଁ ପରେ ଠେକୁରା, ଟେକି ଦେମି କୁହେକୁ ଧରି କରି, ହଁ। ରାଘବ, ମୋର୍ ନାଁ ରାଘବ। ଦୁନିଆ ହଲି ଯାଏସି। ଯାହା ଦେଖୁଛୁ ନା, ସବୁ ମୋର୍ ସାମ୍ରାଜ୍ୟ ଚାଲୁଛି। କେନ୍ କେନୁ କଲେକ୍ସନ କଲ ବେ? ତଟମା ବାଟିନୁ 50,000 ଆନଲି ବସ୍। କାଁ କଲୁ? ବ୍ୟାଙ୍କକେ ଟ୍ରାନ୍ସଫର କଲି ବସ୍। ଏ, ଧାନର ପଇସା କାଁ କଲୁ ବେ? ହଁ ବସ୍, ପଇସା ଅନା ହେଲାନ, ବ୍ୟାଙ୍କକେ ଟ୍ରାନ୍ସଫର ହେଇ ସାରିଲାନ। ଆଉ ଗୋଟେ ଦେଖୁଛନ୍ ଯେ ଛାଡ଼, ମୋର୍ ଦାଦା ଅଛେ, ହେତି କାଁ ଚିନ୍ତା ଅଛି, ଖାଲି ମନ୍ଦିର ଯିମା। ଆଜ୍ ପୁରା କିନି ବହୁତ ଡେଞ୍ଜର ଦିଖୁଛେ, ପୁରା ଚାଟବାର୍ ଲାଗି ପୁରା କିନି ମନ୍ ପୁରା। ଠିକ୍ ଅଛି, ଚାଲ, ଚାଲ। କାଁ ଭାବୁଛୁ? ଏ, ଟଚ୍ ନା କର, ମୋର୍ ନାଇଁ କରୁ। ଏ, ଟଚ୍ ନା କର। ଟଚ୍ ନା କର। କାର ମୋବାଇଲ ମୁଇଁ ଜାନଲି ନ। ପଗଲା ନେବି।